ଆସୁଛନ୍ ମା, ଧରତୀ ମାତା ମାଙ୍କୁ ସ୍ୱାଗତ ଲାଗି ଇହାଦେ ଗହ ଗହ କାଇଁସ ଫୁଲ ଫୁଟି ଚାରିତରା ଧୋବ୍ ଫର୍ ଫର୍ ଦିଶୁଛେ। କବିମାନେ ମାଙ୍କୁ ସ୍ୱାଗତ ଲାଗି ନିଜର କବିତାମାନେ ପ୍ରସ୍ତୁତ କରୁଛନ୍। ସଭେ କାଇଁସ ଫୁଲକେ ନେଇକି ରକମ ରକମର କବିତାମାନେ ଲେଖୁଛନ୍। ଏନ୍ତା କିଛି କବିମାନକୁ ଭେଟିଛନ୍ ଆମର ପ୍ରତିନିଧି କୁନାଲ ଚରଣ ବେହେରା। ଆସୁଛନ୍ ଜଗତ ଜନନୀ, ସେଥିର୍ ଲାଗି ତ ଗଜଗଜେଇ ଗଲାନା ପ୍ରକୃତି। ନଈ ପଠାନେ ମୁର୍କି ହସୁଛେ କାଶତଣ୍ଡି, ନୀଳ ଆକାଶ ତଲେ ଧଳା ମେଘର ସମ୍ଭାର। କବିମନେ ହେଲେ ବାଦ୍ ରବେ କେନ୍ତା କରି? ସେମାନେ ମାଙ୍କର ଆବାହନୀ ସଙ୍ଗୀତ ରଚନା କରୁଛନ୍। ଆମେ ଅଛୁ ନୂଆପଡ଼ା ଜିଲ୍ଲାର ସାରସ୍ୱତ ସାଧନାର ପୀଠ ସିନାପାଲିନେ। ଇନେ କବି କବୟିତ୍ରୀ ମାନେ ଅଛନ୍, ମାଙ୍କେ କାଶତଣ୍ଡି ଆର୍ ବିଭିନ୍ନ ଫୁଲକେ ନେଇକରି ତାଙ୍କର କବିତା ସବୁ ସଜେଇଛନ୍। ଆସନ୍, ସିଧାସଳଖ ତାଙ୍କର ଠାରୁ କବିତା ଶୁଣମା ଆରୁ ନିଜର ମନକେ ଆରୁ ହୃଦୟକେ ଖୁସି କରାମା। ମା ଆସୁଛନ୍, ମାକେ ନେଇକରି ଆପଣଙ୍କର କାଣା କବିତା ରହିଛେ? ସମସ୍ତଙ୍କୁ ନମସ୍କାର। ମୁଇଁ ପ୍ରଦ୍ୟୁମ୍ନ ସିଂ ଚିନ୍ଦା। ଆଉ ମାକେ ଆସବାର ଲାଗି ଯେନ୍ କବିତା କଥା କହିଲେ, ସେଟା କାଏଁସ ଫୁଲ ଉପରେ ମୋର୍ କବିତା। କବିତାର ଶୀର୍ଷକ କାଏଁସ ଫୁଲ। ଧୋବ୍ ଫର୍ ଫର୍ କାଏଁସ ଫୁଲ, ଧୋବ୍ ଫର୍ ଫର୍ କାଏଁସ ଫୁଲ, ହସି ଦଉଛେ ମୁଲ ମୁଲ, ବାସ୍ନା ସିନା ନାଇଁ। ଆମର ଯେତେ ଖେତ୍ ଖଲାନ, ଆମର ଯେତେ ଖେତ୍ ଖଲାନ, ଗୁବ୍ ଗୁଭାନୁ ଫୁଲ ଫୁଟଲା, ମନକେ ନେଲା ମୋହି। ଦଶରା ମାସ୍ ଆଏଲା ବୋଲି, ଦଶରା ମାସ୍ ଆଏଲା ବୋଲି, କହି ଦଉଛେ ପରାକି ବୋଲି, ମାକେ ଦେଇ ଡାକି। କେତେ ଉସ୍ତେ ଅଛନ୍ ସଭେ, କେତେ ଉସ୍ତେ ଅଛନ୍ ସଭେ, ଶ୍ରଦ୍ଧା ପ୍ରେମ ଭକ୍ତି ଭାବେ, ଦୁର୍ଗା ମାକେ ଟାକି, ଦୁର୍ଗା ମାକେ ଟାକି। ମାଙ୍କର ସ୍ୱାଗତ ଲାଗି ମୋର୍ କବିତା କାଶତଣ୍ଡି। ସରାବନ ଗଲା, ଭଦୋ ଗଲା, ଦେଖ ଦଶରା ଆଏଲା ଇଛନ୍। ସଫା ସୁତରା ବାଟ୍ ଘାଟ୍, ନିଲିଆ ନିଲିଆ ଦିଶୁଛେ ଗଗନ। ତାର୍ ତରା ତରା ଧୋବ୍ ଫର୍ ଫର୍ ମୋହି ନେଉଛେ କାଶତଣ୍ଡି, ବାଟ୍ ଭୁଲୁଛେ ପଥିକର୍ ମନ୍। କୁଆଁରୀ ଶୀତ୍‌କେ କୁଆଁରୀ ମନ୍, ଆଖି ବୁନୁଛେ ନୂଆ ନୂଆ ସପନ୍। ନଦୀ ନାଲେ ଖେତେ ଖଲେ କାଶତଣ୍ଡି ଫୁଟି ଦିଶୁଛେ ଯେନ୍ତା, ଦିନ୍ ବେଲେ ସତେ ଉଇଁଛେ ଜନ୍। ଧର୍ନୀ ରାନୀର୍ ଇ ରୂପ୍‌କେ ଦେଖି ଶ୍ରଦ୍ଧା ହେଉଛେ କବିର୍ ମନ୍। ନୂଆଖାଇ ସରି ସୁମ୍ରି ସୁମ୍ରି ଦେହ ସଜ ବତର କରି, ଦଶରା ଶ୍ରୀ ସପନକେ ଆମରି, ଚମକେ କାଏଁସ ଫୁଲ ଫକ୍ ଗୁରି, ଚମକେ କାଏଁସ ଫୁଲ ଫକ୍ ଗୁରି। ଆଏଜ୍ ନାଇଁ କି କାଏଲ୍ ଦେଖ, ଦିଶୁଛେ କେନ୍ତା ଶୋଭା, ଭୁଆ ସେନ୍ଟେ ଧୋବ୍ ଫର୍ ଫର୍ ଫୁଲେ ସଜେଇଛେ ଗଭା। ବନ୍ଦ ବାଡ଼ିନୁ ନଦୀର୍ ଖଣି ଚାହିଁ ଦେଖବ ଯେତେ, ଖିଲ୍ ଖିଲଉଛେ କାଶତଣ୍ଡି ବାଟେ ଘାଟେ ଖେତେ। ପିଲା ଦିନର୍ କେତେଟେ କଥା, ଖେଲ୍ଲା ବୁଲ୍ଲା ଦିନ୍, ସୋର୍ ପଡୁଛେ ସାଙ୍ଗ ସୁରତା, ସାକ୍ଷୀ ଥିଲା ଇ କାଶତଣ୍ଡି। କେତେ ଦିନ୍ ବଚବ ଇ ସଂସାରେ, ନୁହେଁ ସେ ବଡ଼ ସେଟା, କାଶତଣ୍ଡି ବାଗି ଖୁସି ବାଣ୍ଟଲେ, ଯୁଗ ଯୁଗ ରହେବା କଥା, ଯୁଗ ଯୁଗ ରହେବା ସେଟା। ନିଶ୍ଚିତ ଭାବେ ଆପଣମାନଙ୍କର ମନକେ ଛିଁଥିବା। ଖଡ଼ିଆଲ ନୁ କୁନାଲ ଚରଣ ବେହେରା, ଓଟିଭି।